ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ବୋଇଲେ ବି ଖାଲି ପୁରେଇ ଦଉଛନ୍। ଏବେ କେନ୍ ଗାଁ ଗୋଟେ ନାଚଲୁ ନୁ ମା? 39ଟା ଥିଲା। 39ଟା ଚିଠିର ଜବାବ ଦେଇକରି ଆସିଛେ। ଇ ଗାଁ ଥି ବି ଆଜି ହେନ୍ତା ଦେବା। ଏ ମା, ଇଟା ମୁଇଁ ନା ମୁନ୍ଦଲିଛେ। ଏ କି ନି ଆଜ୍ଞା? ଆମର୍ ଗାଁ ଆର୍ ଗ୍ୟାଲ କରି ଦେସୁ ଗୋ। ଆମର୍ ଗାଁ ପରେ ଗୋ। ଦେଖ ରେ, ଇଟା କେନ୍ତା ହେଲା? ହଁ। ମଲା ମୁନୁଷର ମୁଣ୍ଡ ହସଲା। ଏ ବୁଆ। ହଁ। ବୋଇଲେ ଇ ପ୍ରଶ୍ନ ମତେ ଗୁଟେ ଗାଁ ଥି ଏନ୍ତା ପଚରାଲା ଲେଖେ ଲାଗୁଛନ୍। ହଁ। ବୋଇଲେ ସେ ପ୍ରଶ୍ନର ଜବାବ ବି ଦେଇଥିଲି। ହଁ। ଦେଖ ରେ, ଇଟା କେନ୍ତା ହେଲା? ହେଲା। ମଲା ମୁନୁଷର ମୁଣ୍ଡ ହସଲା। ହଁ। ଦେଖିକରି ଲୋକ୍ ହେଲେ କାବା। ଏ ବୁଆ। ଏନ୍ତା କଥା କେନ୍ତା ହେବା? ବାପ ରେ ବାପ। କାଁ ହେଲା ଯେ ବସୁଛ? ଏନ୍ତି କଥା ଶୁନଲେ ମୋକେ ବସେଇ ଦେନା ଭାଇ। ତମେ ତ ତମର କାମ ଢୋଲ ବଜଉଥିବ। ହଁ। ଯେନ୍ ଚିଠି ଆସିଛେ ମୁଇଁ ସିନା ଉତ୍ତର ଦେମି, ମତେ ନାଇଁ, ନାଇଁ, ହେଲେ ବି ଗୋ। କ୍ୟା ବାଲା ନୋ? ଦେଖ ରେ, ଇଟା କେନ୍ତା ହେଲା? ହଏ ଗୋ। ମଲା ମୁନୁଷର ମୁଡ ହସଲା। ହଁ। ମଲା ଲୋକର ମୁଡ ହସଲା। ଦେଖିକରି ଲୋକ୍ ହେଲେ କାବା। ହଁ, ହଁ। ଏନ୍ତା କଥା କେନ୍ତା ହେବା? ଆରେ, ଇ କଥାକେ ତମେ କହିଦେବ। ଦେଖମା ବୁଝାଇ ମାନେ। ହଁ। ନାଇଁ ଲୋ ବନି। ହଏ ଗୋ। ଆଗୋ ପିତୃ ସତ୍ୟ ପାଲି ରାମ ଦେଖ ଗଲେ ବନକୁ। ରାମ ଲଇଖଣ ସଙ୍ଗତେ ଘେନି ସୀତା ମାତାଙ୍କୁ। ବ୍ରହ୍ମାଙ୍କ ଲିଖନ ସମସ୍ତଙ୍କୁ ସମାନ, କର୍ମ ବଲେ ନେଲା ଜାଣ, ସୀତା ନେଲା ରାବଣ। ତ ଯେତେବେଲେ ମନ୍ଥରା ଛଳନାରେ, ହଁ, ମହାରାଜ ସକାଲ ପାଇଲା ମାତ୍ରକେ ରାମ ଅଯୋଧ୍ୟାରେ ରାଜା ହେବାର ଥିଲା। ହଏ ଗୋ। ତ ମନ୍ଥରା ଛଳନା କରିଦେଲେ। ହଁ। ତ ମନ୍ଥରା ଛଳନାରେ ମହାରାଣୀ କୈକେୟୀ ରାଜା ଦଶରଥକେ ଦୁଇଟା ବର ମାଗିଲେ। କାଏଁ କାଏଁ ବର ମାଗଲେ ଗୋ? ତମର ବଡ ପୁଅ ରାମଚନ୍ଦ୍ର ଯେ 14 ବର୍ଷ ବନବାସକେ ଯାଉ। ହଁ। ଆଉ ମୋର୍ ସାନ ପୁଅ ଭରତ ଯେ ଅଯୋଧ୍ୟାରେ ରାଜା ହଉ। ହଁ। ତ ଇ କଥାକେ ମାନିକରି ରାମ, ଲକ୍ଷ୍ମଣ ଏବଂ ସୀତା ମାତା ଯେତେବେଲେ, ହଁ, ସେମାନେ ବନବାସ ଯାଇଛନ୍। ହଏ ଗୋ। ତ ବନବାସ କାଳରେ ସେଇ ରଙ୍କପତି ରାବଣ, ହଁ, ହଁ। ସୀତା ମାତାଙ୍କୁ ଚୋରି କରି କରି ନେଇଗଲା। ନେଇଗଲା ଗୋ। ତ ସୀତା ମାତାକେ ଯେତେବେଲେ ଚୋରି କରି କରି ନେଇଗଲା, ହଁ। ରାମ, ଲକ୍ଷ୍ମଣ କିଷ୍କିନ୍ଧାକେ ଯାଇକରି ସୁଗ୍ରୀ ସଙ୍ଗେ ମିତ୍ରତା କରି କରି, ହଁ, ସୁଗ୍ରୀର ଯେତେ ବି ସେନା ଥିଲେ, ହଏ ଗୋ। ତାଙ୍କର ବାନର ଦଳ ସମସ୍ତଙ୍କୁ ନେଇକରି ସେତୁବନ୍ଧ ନିର୍ମାଣ କରି ଲଙ୍କାକେ ଏଟା ଯାଇଛନ୍ ରାବଣକେ ଯୁଦ୍ଧ କରିବା ପାଇଁ। ହଁ, ହଁ। ତ ଅନେକ ରାବଣ ତ କେତେ ବଂଶ ଥିଲା ଜାଣିଛ? କେତେ ବଂଶ? 18 ଗଣ୍ଡା କୁମର, 1300 ନାତି। କେତେ ଜଣକେ ରାମଚନ୍ଦ୍ର ବିନାଶ କରିଦେଲେ। ହଁ। ଶେଷକେ ମୁଖ୍ୟ ମୁଖ୍ୟ ପାଞ୍ଚ ଛଅ ଜଣ ବଚିଥିଲେ। ବଚିଲେ। ତ ରାବଣକେ ଚିନ୍ତା ହେଇଗଲା। ହଁ। ଆଗୋ କ୍ରୋଧେ ଜର ଜର ରାବଣ ଦେଖ ଇନ୍ଦ୍ରଜିତକୁ, ପେଶିଲା ଦେଖ ହୋ ନଣନ୍ଦେ ସେହି ରଣଭୂମିକୁ। ରାବଣଙ୍କ ରାବଣଙ୍କର ସବୁଠାରୁ ବଡ଼ ପୁଅ ହଉଛନ୍ ଇନ୍ଦ୍ରଜିତ। ଇନ୍ଦ୍ରଜିତ। ଇନ୍ଦ୍ରଜିତଙ୍କର ଅନ୍ୟ ନାମ ହଉଛି ମେଘନାଥ। ମେଘନାଥ। ଦିନେ ଇନ୍ଦ୍ର ସହିତ ଯୁଦ୍ଧ କରିଥିଲେ ରାବଣର ପୁଅ। ହଁ। ଇନ୍ଦ୍ରକେ ପରାସ୍ତ କରିଥିଲେ ବୋଲିକରି, ହଁ, ତାଙ୍କର ନାମ ସେଦିନ ଠାରୁ ଇନ୍ଦ୍ରଜିତ ହେଇଗଲା। ଇନ୍ଦ୍ରଜିତ ହେଲା ଗୋ। ତ ଯେତେବେଲେ ଇନ୍ଦ୍ରଜିତକେ ରାବଣ ପଠେଇଛନ୍ ରଣଭୂମିକେ, ହଁ, ଯୁଦ୍ଧ କରିବା ପାଇଁ। ବାବୁ, ତୁଇ ନି ଗଲେ କାମ ନି ପଡ଼େ, ସବୁ ତ ଢିଡ଼ଫୁସଟା ମାନେ ସବୁ ମଲେ ନା। ହଁ। ଏଥର ତମେ ଯିବ। ତ ଇନ୍ଦ୍ରକେ ଦିନେ ଘୋର ତପସ୍ୟା କରିଥିଲେ। କେନ୍ ସମୟରେ? କେନ୍ ସମୟରେ? ଆଗୋ ଘୋର ତପ କଲେ ଇନ୍ଦ୍ର, ଦେଖ ବ୍ରହ୍ମଦେବଙ୍କୁ, ଆଶୀର୍ବାଦ ଲାଭ କରିଲେ ଶୁଣ ଏଇ ଜ୍ଞାନକୁ। ମାନିଲ? ତ ଦିନେ ବ୍ରହ୍ମଦେବକେ ଘୋର ତପସ୍ୟା କରିଥିଲା ଇନ୍ଦ୍ରଜିତ। ହଁ, ହଁ। ତ ଯେତେବେଲେ ଅସୁରମାନେ ଯଦି ଭଗବାନକେ ତପସ୍ୟା କରବେ, ବଏଲେ ପହଲା ଅମର ବର ମାଗବେ। ସେମାନେ ଖାଲି ଅମର ବର ମାଗବେ। ଆମେ ଏଇ ତ୍ରିପୁରରେ ଆମେ ଅମର ହେଇକରି ରହେମା। ହଁ, ହଁ। ତ ବ୍ରହ୍ମା ଯେତେବେଲେ ତପସ୍ୟାରେ ସନ୍ତୁଷ୍ଟ ହୋଇକରି, ହଁ, ଇନ୍ଦ୍ରଜିତକେ ବର ଦେଇଥିଲେ, ହଁ ଗୋ। ମୋର ହସ୍ତରେ ତ କାହାକେ ଆଜି ପର୍ଯ୍ୟନ୍ତ ମୁଇଁ ଅମର ବର ନେଇ ଦେବା। ହଁ। ସେଟା ନିୟମର ବିରୋଧ ହେଇଯିବା। ହଁ, ହଁ। ତ ତତେ ଯଦି ବର ମାଗବା, ହଁ, ହଁ, ବଏଲେ ଅନ୍ୟ କୌଣସି ବର ମାଗ। ହଁ, ହଁ। ବର ଦେଇ ପାରମି ବଏଲେ। ତ ଇନ୍ଦ୍ରଜିତ କାଏଁ ବଏଲା, ଯିଏ ଯଦି, ବ୍ରହ୍ମା ବର ଦଉଛନ୍ ଟା ଇନ୍ଦ୍ରଜିତକେ, ଯିଏ ଯଦି 14 ବର୍ଷ ଖାଇ ନି ଥିବା, ହଁ, ଯିଏ ଯଦି 14 ବର୍ଷ ଶୋଇ ନି ଥିବା, ହଁ, ଯିଏ ଯଦି 14 ବର୍ଷ ତାଙ୍କର ସ୍ତ୍ରୀ ସଙ୍ଗେ ପ୍ରେମ ନାଇଁ କରିଥିବା, ହଁ, ବଏଲେ ତାର ହସ୍ତରେ ତୋର ମୃତ୍ୟୁ ହେବା ବୋଲିକରି ବ୍ରହ୍ମା ବର ଦେଇଥିଲେ ଇନ୍ଦ୍ରଜିତ। ହଁ, ହଁ। ତ ଭଗବାନ ଲକ୍ଷ୍ମଣ ରାମ ସଙ୍ଗେ ଯେତେବେଲେ ବନବାସ ଯାଇଥିଲେ, ହଁ, ରାମକେ ତ ଜଣେ ଲୋକ ଯାଇଥିଲେ ବି କରିଥିତା, କିନ୍ତୁ ଲକ୍ଷ୍ମଣ କାଏଁ ଗଲେ? ଇନ୍ଦ୍ରଜିତକେ ବଧ କରବା ଲାଗି। 14 ବର୍ଷ ରାମଚନ୍ଦ୍ର ସଙ୍ଗେ ଲକ୍ଷ୍ମଣ ଖାଇ ନାଇଁ ଥେ। 14 ବର୍ଷ ଲକ୍ଷ୍ମଣ ଶୋଇ ନାଇଁ ଥେ। ହଁ। 14 ବର୍ଷ ତାଙ୍କର ପତ୍ନୀ ସଙ୍ଗେ ପ୍ରେମ ସମ୍ପର୍କ ରଖି ନାଇଁ ଥେ ବୋଲିକରି ଇନ୍ଦ୍ରଜିତକେ ବଧ କରିପାରେ। ହଁ। ଆଗୋ ରାମ ଲକ୍ଷ୍ମଣ ଯେ ଦୁଇ ଦେଖ ଇନ୍ଦ୍ରଜିତକୁ, କାଟିଲେ ତାହାର ଶିର ଦେଖ ରାମାୟଣକୁ। ମାନିଲ? ଯେତେବେଲେ ଲକ୍ଷ୍ମଣ ସଙ୍ଗେ ଇନ୍ଦ୍ରଜିତ ଯୁଦ୍ଧ ହେଇଛେ, ହଁ, ସେଇ ପ୍ରଭୁ ଲକ୍ଷ୍ମଣ କାଣା କଲେ? କାଣା କଲେ? ଇନ୍ଦ୍ରଜିତକେ ବଧ କରିଦେଲେ। ହଁ। ଆର୍ ତାଙ୍କର ତଣ୍ଟିକେ ଯେତେବେଲେ କାଟି ଦେଇଛନ୍, ହଁ ଗୋ। ତାଙ୍କର ତଣ୍ଟିଟା ଯାଇକରି ଲଙ୍କାଗଡ଼ରେ ପହଞ୍ଚି ଯାଇଛେ। ପହଞ୍ଚିଗଲା। ଇନ୍ଦ୍ରଜିତଙ୍କ ସ୍ତ୍ରୀର ନାମ କାଣା ଜାଣିଛ? କାଣା ଗୋ? ତାଙ୍କର ନାମ ହଉଛି ସୁଲୋଚନା। ସୁଲୋଚନା। ଆଗୋ ସୁଲୋଚନା ଦେଖି ଚକିତ ସେହି କଟା ମୁଣ୍ଡକୁ, କେ ଅବା ମାରିଛି ଦେଖରେ ମୋର ପ୍ରାଣ ବନ୍ଧୁକୁ। ମାନିଲ? ବୋଲ। ଯେତେବେଲେ ଇନ୍ଦ୍ରଜିତର ତଣ୍ଟିକେ ପ୍ରଭୁ ଲକ୍ଷ୍ମଣ କାଟି ଦେଇଛନ୍, ହଁ। ଲଙ୍କାଗଡ଼ରେ ତାଙ୍କର ତଣ୍ଟିଟା ପଡ଼ିଗଲା, ହଁ। ଆର୍ ତାଙ୍କର ଶରୀରଟା ରଣଭୂମିରେ ପଡ଼ିଛେ। ପଡ଼ିଛେ ଗୋ। ତ ଲଙ୍କାଗଡ଼ରେ ତାଙ୍କ ସ୍ତ୍ରୀ ସୁଲୋଚନା ଦେଖିକରି ଚକିତ ହେଲେ। ଚକିତ ହେଇଗଲେ। ମୋର ସ୍ୱାମୀକେ ତ ବ୍ରହ୍ମଦେବ ବର ଦେଇଥିଲେ, ଦେଇଥିଲେ। ଯେ କିଏ 14 ବର୍ଷ ଖାଇ ନାଇଁ ଥିବା, ହଁ। କିଏ 14 ବର୍ଷ ଶୋଇ ନାଇଁ ଥିବା, ଆଉ କିଏ 14 ବର୍ଷ ତାଙ୍କ ସ୍ତ୍ରୀ ସଙ୍ଗେ ପ୍ରେମ ନାଇଁ କରିଥିବା। ହଁ, ହଁ। ତ ଏନ୍ତା ବୀର ପୁରୁଷ କିଏ? କିଏ? ମୁଇଁ ଟିକେ ସେ ବୀର ପୁରୁଷକେ ଦେଖବା ଲାଗି ଚାହେଁବି। ହଁ, ହଁ। ବଏଲେ। ବଏଲେ? ଆଗୋ ଶ୍ୱଶୁରଙ୍କର ଠାରୁ ଆଦେଶ ପାଇ ସେ ସୁଲୋଚନା ରଣଭୂମିକୁ ଚାଲିଗଲା, ଆହା କେଡ଼େ ରଚନା। ଶ୍ୱଶୁର ହଉଛନ୍ ରାବଣ। ରାବଣଙ୍କୁ ଆଦେଶ ମାଗିକରି ସୁଲୋଚନା କାଣା କହିଲେ? ଯେନ୍ ବୀର ପୁରୁଷ ମୋର୍ ସ୍ୱାମୀକେ ମାରିଛନ୍, ସେ ବୀର ପୁରୁଷକେ ଟିକେ ମୁଇଁ ଦେଖବା ଲାଗି ଚାହୁଁଛେ ବଏଲେ। ତ ରାବଣ ଯେତେବେଲେ ଆଦେଶ ଦେଲେ, ରାବଣ ତୁଇ ରାବଣ ହେଲେ 10 ଜଣ ମାରି ପାରଲୁ ନାଇଁ କି? ରାବଣ ଯେତେବେଲେ ଆଦେଶ ଦେଲେ, ସେଇ ସୁଲୋଚନା ଯାଇଛେ ରଣଭୂମିକୁ, ଭଗବାନ ଲକ୍ଷ୍ମଣକେ କେନ୍ତା କରି ଟିକେ ଦେଖିମି ବୋଲି କରି। ତ ଇଆଡ଼େ ବାନର ଦଲ ମାନେ ଦେଖିକରି କେନ୍ତା ହିସାବରେ ଯାଇଥିଲେ ଜାଣିଛ? ଆଗ କାଲରେ ଯେନ୍ତା ବିହା ଚୁରା କରୁଥିଲେ। କଟ୍ କରି ଚାଲ ଆଜ୍ଞା। ହଏ ଗୋ, ହଏ ଗୋ। ହଁ ବାବୁ। ତ ଇ ସୁଲୋଚନା ତ ତାକର ଶ୍ୱଶୁରକେ ରାବଣକେ ଆଦେଶ ମାଙ୍ଗଲେ ଯେ କେନ୍ ବୀର ପୁରୁଷ ମୋର୍ ସ୍ୱାମୀକେ ମାରିଛେ, ମୁଇଁ ତାକେ ଟିକେ ଦେଖବାର ଅଛେ ବୋଲିକରି। ଯେ ସେ ସୁଲୋଚନା ଏଖନା ଗଲେ, କେନ୍ତା କରି ଗଲେ କି ତାକର ସାଙ୍ଗେ କିଏ କିଏ ଯାଇଥିଲେ? ସୁଲୋଚନା ଜଣେ ଲୋକ ରଣଭୂମିକେ ଟୁକେଲ ଲୋକ ଯିବେ କେଁ? ଆଗ ପୂର୍ବରେ ଯେନ୍ତା ମା ମାନକେ ବିହା ଚୁରା କରି କରି ଆଗ ପୂର୍ବରେ ଛାଡ଼ବାକେ ଆସୁଥିଲେ କନ୍ୟାକୁ, ହଁ, ହଁ। ଦୋଲି ଫାନ୍ଦି କରି ଛାଡ଼ି ଆସୁଥିଲେ। ସେଇ ପ୍ରକାରେ ସୁଲୋଚନାକେ ଦୋଲି ଫାନ୍ଦି କରି ତାଙ୍କର ଲଙ୍କାର ସେନା ମାନେ ରଣଭୂମିକେ ନଉଛନ୍। ନଉଛନ୍। ତ ଇଆଡ଼େ ରାମଚନ୍ଦ୍ରଙ୍କର ସେନା ହନୁମାକର ମାନେ, ହଁ, ହଁ। ଦେଖିଲେ ଆଉ ଆଶ୍ଚର୍ଯ୍ୟ ହେଇଗଲେ। ହଇ ଗୋ। ଆଉ ସେମାନେ ଏଇଟା ସୀତା ମାତାକେ ରାବଣ ଫିରେଇ ଦଉଛି, ଯେହେତୁ ଇନ୍ଦ୍ରଜିତକେ ମାରି ସାରିଲା କି। ହଁ। ଆଉ ବାନର ମାନେ କାଣା ଭାବଲେ? କାଣା ଭାବଲେ? ଯଦି ରାବଣ ଯଦି ଆଗେ ଯଦି ଇ କଥା ଭାବିଥିତା, ରାବଣ ଯଦି ଇ କଥା ଆଗେ ଭାବିଥିତା, ହଁ। ବେଲେ ଇ ଏଡ଼େ ବଡ଼ ସେନା ତାର ନଷ୍ଟ ନାଇଁ ହେଇଥିତା। ରାବଣର ଲଙ୍କା ମଧ୍ୟ ନଷ୍ଟ ନାଇଁ ହେଇଥିତା। ହଁ। ଇହାଦେ ଇନ୍ଦ୍ରଜିତକେ ମାରି ସାରିଲା ପରେ ସେ ସୀତା ମାତାଙ୍କୁ ଛାଡ଼ି ଆଣୁଛେ ବୋଲିକରି ଇଟା ବାନର ଦଲ ମାନେ ବିଚାର କରି। ହଁ, ହଁ। ତ ଯେତେବେଲେ ସେ ପାଦ ପାଲିଙ୍କରୁ ସେ ସୁଲୋଚନା ଓହ୍ଲେଇ ପଡ଼ଲେ, ହଇ ଗୋ। ତ ହନୁମାକର ମାନେ ଦେଖିକରି କାବା ହେଇଗଲେ। ହଁ। ବୋଇଲେ କାଣା ହେଲା ଜାଣିଛ ମାନେ? କାଣା ହେଲା ଗୋ? ବୋଇଲେ ସେମାନେ ଭାବୁଥିଲେ ଯେ ସୀତା ମାତାଙ୍କୁ ଛାଣି ଆଣୁଛନ୍। ହଁ। ଇଆଡ଼େ ଦେଖିଲା ବେଲେ ସୁଲୋଚନା ଦେଖି ଆସୁଛନ୍। ହଇ ଗୋ। ତ ସୁଲୋଚନାକେ ଯାଇକରି ରାମଚନ୍ଦ୍ରଙ୍କର ସେନା ମାନେ ପଚରାଲେ, ହଁ। ଯେ ତମେ କାଇଁ ହେଲା ଯେ ଆସିଛ, ଗୋଟେ ଜଣେ ଟୁକେଲ ଲୋକଟେ ବୋଇଲେ। ହଁ। ତ ସୁଲୋଚନା କାଇଁ ବୋଇଲେ, ମୋର ସ୍ୱାମୀକେ ଯିଏ ମାରିଛେ, ସେ ବୀର ପୁରୁଷକେ ମୁଇଁ ଟିକେ ଦେଖିବି ବୋଇଲେ। ତ ଇଆଡ଼େ ବାନର ଦଲ ମାନେ ମନା କରୁଛନ୍। ପ୍ରକୃତେ ତମେ କାଣା ଇନ୍ଦ୍ରଜିତର ସ୍ତ୍ରୀ ହେଇଥିବ? ହଁ। ଯଦି ତମେ ଇନ୍ଦ୍ରଜିତର ସ୍ତ୍ରୀ ଆଏ, ଯଦି ତମର ସ୍ୱାମୀର ତାର ଯଦି ଶରୀରକେ ଦେଖବାର ଅଛି, ହଁ। ବୋଇଲେ ତମର ସ୍ୱାମୀର କଟା ମୁଣ୍ଡକେ କହ, ଇ କଟା ମୁଣ୍ଡ ଯଦି ଇ ପାଖେ ହସବା, ହଁ। ବୋଇଲେ ତ ଆମେ ବିଶ୍ୱାସ କରମୁ ଯେ ତମର ସ୍ୱାମୀ ଆଏ ବୋଲିକରି। ହଁ, ହଁ। ତାପରେ ଆମେ ଆମର ଲକ୍ଷ୍ମଣ ସଙ୍ଗେ ତମେ ଭେଟ ସାକ୍ଷାତ କରିଦେମୁ। ହଏ ଗୋ। ବାବୁ ଗୋ, ମୋର ବାର ଧ୍ୟାନ ଦିଅ। ହଁ। ତ କାଣା ହେଲା ଜାଣିଛ? କାଣା ହେଲା ଗୋ? ଯେତେବେଲେ ସୁଲୋଚନା ନାରୀ, ହଁ। ଯଦି କାୟ ମନ ବାକ୍ୟରେ ଯଦି ମୁଇଁ ସତୀ ସ୍ତ୍ରୀ ହେ, ହଏ ଗୋ। ବୋଇଲେ ଆଜି ମୋର ସ୍ୱାମୀର କଟା ମୁଣ୍ଡ ନିଶ୍ଚିନ୍ତ ଭାବରେ ହସବା। ହଁ। ଆଗୋ ସୁଲୋଚନା ଦେଲେ ଆଦେଶ ସେହି କଟା ମୁଣ୍ଡକୁ ତିନି ଥର ହସିଥିଲା ଦେଖ ରାମାୟଣକୁ। ସୁଲୋଚନା ନାରୀ। ହଁ। ସେ ତାଙ୍କର ସ୍ୱାମୀର କଟା ମୁଣ୍ଡ ଅଲଗେ ପଡ଼ିଥାଏ। ହଁ ଗୋ। ତ ସେଇ କଟା ମୁଣ୍ଡକେ ଆଦେଶ ଦେଲେ ସୁଲୋଚନା। ହଁ। ଯଦି ଆଜି ଯଦି କଟା ମୁଣ୍ଡ ଯଦି ହସବା ବେଳେ ତ ପ୍ରକୃତ ମୁଇଁ ପତିବ୍ରତା ନାରୀ। ହଏ, ହଏ। ତ ଯେତେବେଳେ ଆଦେଶ ଦେଲେ ତାଙ୍କର ସ୍ୱାମୀର କଟା ମୁଣ୍ଡକେ, ହଁ। ତିନି ଥର ହା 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 କରି ହସିଥିଲା ଇନ୍ଦ୍ରଜିତର କଟା ମୁଣ୍ଡ। ହଁ। କେନ୍ ବେଟା? ରଶ୍ମିତା। ହସ୍ମିତା। ହସ୍ମିତା। ଯେ ଇ ତମର ସାଙ୍ଗ ମାନକେ କହେବ ଯେ 50-50 ନି ଆନବେ, ଟିକେ 10-20 ବଢ଼େଇ କରି ଆନବେ, ଯ। ଇଟା କଣ ଲୋଭିଆ ପିଲାଟେ। ତ ଯେତେବେଳେ ସୁଲୋଚନା କହିଥିଲା ତାଙ୍କ ସ୍ୱାମୀର କଟା ମୁଣ୍ଡ, ହଁ, ହଁ। ଯେ ତିନି ଥର ଇନ୍ଦ୍ରଜିତର କଟା ମୁଣ୍ଡ ହସିଥିଲା। ହସିଥିଲା। ତ ଚିଠିରେ କାଁ ବୋଲି ଲେଖା ହେଇଛି କହ। ଦେଖ ରେ, ଇଟା କେନ୍ତା ହେଲା, ମଲା ମନୁଷର ମୁଣ୍ଡ ହସଲା। ବୋଇଲେ ଇନ୍ଦ୍ରଜିତ ମାରଲା ଯେ ତାର ମୁଣ୍ଡ ହସଲା। ହଁ। ଦେଖି କରି ଲୋକେ ହେଲେ କାବା, ଏନ୍ତା କଥା କେନ୍ତା ହେବା? ପହିଲେ ଯେତେବେଲେ ଇନ୍ଦ୍ରଜିତର କଟା ମୁଣ୍ଡଟା ହସିଥିଲେ, ହଁ। ବାନର ଦଳ ଦେଖିକରି ଆଶ୍ଚର୍ଯ୍ୟ ହେଇଗଲେ। ଆଶ୍ଚର୍ଯ୍ୟ ହେଇଗଲେ ଗୋ। ଆଉ ବାନର ଦଳ ବିଶ୍ୱାସ କଲେ, ହଁ। ଯେ ଇଟା ପ୍ରକୃତ ଇନ୍ଦ୍ରଜିତଙ୍କର ତାଙ୍କ ସ୍ତ୍ରୀ ଆସିଛନ୍। ହଏ ଗୋ। ବଇଲେ ଆଉ ଲକ୍ଷ୍ମଣ ସଙ୍ଗେ ତାଙ୍କର ଭେଟ ସାକ୍ଷାତ କଲେ। କଲେ ଗୋ। ଏବଂ ଇନ୍ଦ୍ରଜିତ ଇନ୍ଦ୍ରଜିତଙ୍କର ତାଙ୍କର ଦେହକେ ନେଇକରି ସୁଲୋଚନା ତାଙ୍କର ଲଙ୍କାରେ ଆଙ୍କିଥିଲେ। ହଁ, ହଁ। ଆଗୋ ଏହି ପରି ଆଜ୍ଞା ପୁରାଣ ଦେଖ ରାମାୟଣକୁ। ଗୀତ କହେ ରମାକାନ୍ତ, ଶୁଣ ଶୁଣ ସଭାକୁ। ନାନୀଲୋ। ଓଲୋ। ତ ଏହି ପ୍ରକାରେ ରାମାୟଣ ରସ। ହଁ, ହଁ। ନାନୀଲୋ, ତ କାଣା ହେଲା ବନି? କାଣା ହେଲା ଗୋ? ହରି ନାମେ କି ରସ ଅଛି? ହଏ, ହଏ। ପାନ କଲା ଲୋକ ସିନା ଜାଣିଛି। ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ଆଗୋ ହରି ନାମକୁ ଧରି ଭବ ହୁଅ ଉଦ୍ଧାର। ହଏ ଗୋ। ଅସ୍ମିତା ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ହରି ବୋଲ। ସେ ଅସ୍ମିତା ବାଳିକାକୁ ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ, ବୋଲ ଆନନ୍ଦେ ସାଗର ଏକବାର। ଆଗନ୍ତୁ ରାଜବହୁ ଲକ୍ଷ୍ମୀ ସକଳାର ସିଦ୍ଧି, ଆର୍ବାଶ୍ଚରଣଂ ଦୁଷ୍ଟ ବିନାଶ ହେତୁ, ହରି ଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦಂ। ବୋଲେ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। बोलो भारत माता की ଜୟ। ସେଥିର୍ ପାଇଁ ଭାଗବତ ଗୀତାରେ ଗୁଟେ କଥା ଲେଖା ହେଇଛେ। କାଇଁ କଥା ଲେଖିଲେ? ରୁଚୁ ନ ରୁଚୁ ଖାଅ ପିତା, ପିତା। ଜାଣ ନ ଜାଣ ପଢ ଗୀତା। ଆର୍ ଜଣେ 50, 50।